ଆମ୍ମା କିଣିଥିଲେ ଆଜି ମୋର୍ ମନ୍ ପସନ୍ଦର ଜିନିଷ୍, ତ ମୋର୍ ଖୁସି ନେଇ କୁହନେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏଖା ଥିବେ। ମୁଇଁ ବି ମସ୍ତ ଅଛେଁ। ତ ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଆରୁ ଗୁଟେ ମିନି ଭ୍ଲଗ୍ ଭିଡିଓକେ। ଇ ସିଜନରେ ଗୁଲିଜାମର ଟ୍ରେଣ୍ଡ ଚାଲିଛେ, ହେଲେ ଆମର୍ ଆଡ଼େ ଏରୋପ୍ଲେନ୍ ଚାଲିଛେ ଗୁଲିଜାମର। ଦେଖିକରି ଜାନି ପାରୁଥିବେ, ଢେର୍ ସାରା ଗୁଲିଜାମ ଆମ ଘରେ ଆଜି ଇକଠା ହେଇଛେ, ଅଣା ହେଇଛେ। ଆର୍ ସେ ଗୁଲିଜାମର ମଜା ଆମ୍ମା ଆର୍ ମୁଇଁ ଦୁଇ ଲୋକ୍ ମିଶିକରି ଆମେ ନଉଛୁଁ। ଗୁଲିଜାମ ସବୁ ଲୋକକେ ଭଲ୍ ଲାଗ୍ସି। ସେ ଯେନ୍ତା କଲା କଲା, ତାର୍ ଯାଦୁ ବି ସେନ୍ତା କଲା କଲା ଯାଦୁ ସବକର୍ ଉପରେ ଚାଲି ଯାଏସି ଆର୍ ସବୁ ଲୋକ୍ ପସନ୍ଦ କରି ବସସନ୍ ଗୁଲିଜାମକେ ଖାଇବାର୍ କାଜି। ଆମ୍ମାର ଗୁଲିଜାମ ପସନ୍ଦ ଯେତେ ଆର୍ ଗୁଲିଜାମ ଉପରେ ଢଗ ବି କହିପାରସି ସେତେ। ଗୁଲିଜାମକେ ନେଇକରି ଆମ୍ମା ବହୁତ ସୁନ୍ଦର ଢଗ କହେସି। ତ ଏବେ ଗୁଟେ କହେବା, ଆମେ ଶୁନମା। ରକତ ଟଲମଲ, ସୁପାରୀ ପାଞ୍ଚ ଫଲ, ରକତ ଟଲମଲ, କହ କହ ବଡ଼ ବୋଉ କୋ ଗଛର ଫଲ। ବାଃ, ମସ୍ତ ଢଗ ଥିଲା। ଏନ୍ତା କହେସନ୍। ତ ଆମ୍ମା ମଝି ମଝିନେ ବହୁତ ବଢିଆ ଢଗ କହେସି, ଆର୍ ଆମେ ସବୁ ଶୁନସୁଁ। ଭଲ ଭଲ ଗୀତ ବି ଗାଇସି। ଆର୍ ଆମ୍ମା ବହୁତ ସୁନ୍ଦର ଗୀତ ବି ଗାଏସି। ଆମ୍ମା ଢଗଟା ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟ କରି କରି ନିହାତି ଭାବେ କହେବେ। ଗୁଲିଜାମ ଖିଆନେ ଆମର୍ ଦିନ ବନିଗଲା ଆଜି। ଆମର୍ ଗାଁକେ ଜଣେ ଚନା ମାନେ ବିକି ଆସିଥିସନ୍, ତ ଆମ୍ମା କିଣି ଦେଇଥିସି ମୋର୍ କାଜି ମାଇ ଫେଭରେଟ୍ ନାକି ଚନା। ଆରୁ ସେ କିଣଲା ନାକ ଚନା ମାନକେ ଆମର୍ ଚିଙ୍ଗରି ଗଣେଶ ଦେଖ ହୁଟୁ ଟୁଟୁ କରି ବୁଇଲା ଆର୍ ଆମ ଘରକେ ନି ଲାଗଲା ବୋ। ନାକ ଚନା ଟିକେ ମୋର୍ ଖୁବ୍ ପସନ୍ଦ, ସେଥିର୍ କାଜି କିଣି ଦେଇଥିଲା ଆମ୍ମା ଟିକେ ଜହ କରି। ସନ୍ଧ୍ୟା ବେଲେ ଥିଲା ଆମ ଗାଁରେ ଗୁଟେ ପୂଜା, ତ ସେଥିର୍ କାଜି ଆମେ ଖାଇ ଯାଇଥିନୁ ପ୍ରସାଦ, ଆମ୍ମା ଆର୍ ମୁଇଁ ବି ଯାଇଥିନୁ ସେନେକେ। ଆର୍ ସେନେ ଦେଖା ହେଲେ ମୋର୍ କିଛି ଷ୍ଟୁଡେଣ୍ଟ ମାନେ, ବର୍ଷା ବି ସେନେ ଦେଖା ହେଇଗଲା। ଆର୍ ପ୍ରସାଦରେ ଆମକେ ଲିଆ ସୁଝି, ପୁରୀ ତରକାରୀ ଇଟା ସବୁ ଦେଇଥିଲେ, ଆମେ ସମସ୍ତେ ମିଶିକରି ଖୁସିନେ ଖାଇନୁ। ଭିଡିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଆଉ ଫଲୋ କରିନେବେ। ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।